ଆପଣମାନଙ୍କୁ ସମସ୍ତଙ୍କୁ ନମସ୍କାର। ଆଜିର ଇ ଭିଡିଓରେ ଆମେ ଡିସ୍କସ୍ କର୍ମା କିଆ ସୋନେଟ୍ ବାବଦରେ। ତ ଚାଲୁନ୍, ଭିଡିଓକେ ଆରମ୍ଭ କର୍ମା। Or what are you now looking for? I got to believe my love wasn't enough. You are in every dream and everything I lay my eyes on. What are you looking for when you look at me? You gotta know. I was never yours. ତ ପହେଲା ମୁଇଁ ଆପଣମାନଙ୍କୁ କହେବାର୍ ଲାଗି ଚାହୁଁଛେଁ କି ଯଦି ଆପଣମାନଙ୍କୁ ଆମର ଭିଡିଓ ଯଦି ଭଲ୍ ଲାଗବା ବେଲେ ଆପଣ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆମର ଭିଡିଓସ୍ ମାନଙ୍କୁ ଲାଇକ୍ କରୁନ୍ ଆଉ ସେୟାର କରୁନ୍। ଇହାଚିନି ଯଦି ମୁଇଁ ଭେରିଏଣ୍ଟ ମେନସନ୍ କରମି ବେଲେ ଇଟା ହେଲା HTX variant ସୋନେଟ୍ର, ଯେନ୍ଟା ଆଏସି 1 ଲିଟର ଟର୍ବୋ ପେଟ୍ରୋଲ ଇଞ୍ଜିନ୍ ସାଙ୍ଗେ, ଯେନ୍ଟା 120 PS power ଆଉ 172 ନ୍ୟୁଟନ୍ ମିଟର ଟର୍କ ପ୍ରଡ୍ୟୁସ୍ କରସି। ଇଟା ଆମର ଫର୍ଷ୍ଟ ସମ୍ବଲପୁରୀ ରିଭ୍ୟୁ ଏ, ତ ଆଶା କରଛେଁ ଆପଣମାନଙ୍କୁ ଭଲ୍ ଲାଗବା। ଇହାଚିନି ଆମେ ଆରମ୍ଭ କର୍ମା ୱାକ୍ ଆରାଉଣ୍ଡ ସାଙ୍ଗେ। ତ ପହେଲା ଅପଡେଟ୍ ଯେନ୍ଟା 2021ରେ ଆମକୁ ଦିଆଯାଇଛେ, ସେଟା ହେଲା ନୂଆ କିଆ ଲୋଗୋ। ଆଉ ଇନୁ ଆମର ଗ୍ରିଲ୍ ମିଲସି, ଯେନ୍ଟା ଟାଇଗରର ନୋଜ୍ ଲେଖେ ଦିଶସି। ଆଉ ଇ ଜାଗାରେ ଆମର ହେଡଲାଇଟ୍ସ ଅଛେ, ଯେନ୍ଟା ହାର୍ଟବିଟ୍ ସେପ୍ରେ ଅଛେ। ଆଉ ଇ ଜାଗାରେ ଆମକୁ LED headlight ମିଲୁଛେ। ତଲେ ଆମକୁ ଫଗ୍ ଲାଇଟ୍ ଯେନ୍ଟା ମିଲୁଛେ, ସେଟା ହେଲୋଜେନ୍ ବେସ୍ଡ ଏ, କିନ୍ତୁ ସେଠି ଆମକୁ ପ୍ରୋଜେକ୍ଟର ମିଲୁଛେ। ଆଉ ତାର ଆସେମ୍ବଲିଟା ସ୍କୋୟାର ଟ୍ରିଟମେଣ୍ଟରେ ଦିଆଯାଇଛେ। ତଲେ ଆମକୁ ଓନ୍ଲି ସିଲଭର ଫିନିସିଂ ମିଲୁଛେ, କିନ୍ତୁ ଟପ୍ ଏଣ୍ଡ ଭେରିଏଣ୍ଟସ୍ ମାନଙ୍କୁ ଆମକୁ ସେ ଜାଗାରେ ରେଡ୍ ଫିନିସିଂ ମିଲସି। କିନ୍ତୁ ଇହାଚିନି ଆମେ ଯଦି ସାଇଡ୍ ପ୍ରୋଫାଇଲ୍ ଆଡ଼େ ମୁଭ୍ କର୍ମା ବେଲେ, ଆମେ ଯଦି ସାଇଡ୍ ପ୍ରୋଫାଇଲ୍ ବାବଦେ ଡିସ୍କସ୍ କର୍ମା ବେଲେ, ଆମକୁ ଇନୁ ମିଲି ଯାଉଛେ 16 ଇଞ୍ଚର ଏଲୟ ହ୍ୱିଲ୍ସ, ଯେନ୍ଟା ଆକ୍ଚୁଆଲରେ ଟପ୍ ଏଣ୍ଡ ଭେରିଏଣ୍ଟରେ ଟିକେ ଟିକେ ରେଡ୍ ଟ୍ରିଟମେଣ୍ଟ ସାଙ୍ଗେ ଆଏସି, ବଟ୍ ଏଟା ଯେହେତୁ ଟେକ୍ ଲାଇନ୍ ଭେରିଏଣ୍ଟ ଏ, ଲୋଅର ଭେରିଏଣ୍ଟସ୍ ଏ, ସେଥିର୍ ଲାଗି ସେତି ଆମକୁ ରେଡ୍ ଟ୍ରିଟମେଣ୍ଟ ନାଇଁ ମିଲବାର୍। ଇ ଜାଗାରେ ଆମକୁ ଯେନ୍ ORVM ମିଲୁଛେ, ସେଟା ଆକ୍ଚୁଆଲି ସେଲ୍ଟୋସ୍ ଟାଇପ୍ ORVM ଏ। ଆଉ ଗୁଟେ ଜିନିଷ, ଯେନ୍ ଆମକୁ ଟାୟାର୍ସ ମିଲସି, ସେଟା ହେଲା 215/60 ସେକ୍ସନ ଟାୟାର୍ସ। ଆମକୁ କ୍ରୋମ୍ ଡୋର୍ ହ୍ୟାଣ୍ଡେଲ୍ସ ମିଲି ଯାଉଛେ ଗାଡ଼ିର ସବୁ ଡୋର୍ସ ଥି, କିନ୍ତୁ ଇ ଜାଗାରେ ଆମକୁ କିଲେସ୍ ଏଣ୍ଟ୍ରି ନାଇଁ ମିଲବାର୍। କିଲେସ୍ ଏଣ୍ଟ୍ରି ବେଲେ ହେଲା, ମୁଇଁ ଯଦି ଚାବିକେ ବିନା ପକେଟ୍ ନୁ ବାହାର କରିକେ ଡାଇରେକ୍ଟ ଢୁକବାର୍ ଲାଗି ଚାହିଁମି ବେଲେ ଜଷ୍ଟ ଗୁଟେ ବଟନ୍ ପ୍ରେସ୍ କରି ମୁଇଁ ଗାଡ଼ିକେ ଆକ୍ସେସ୍ କରି ପାରମି। ଆଉ ସେତାର କଣ୍ଟ୍ରୋଲ ଆମକୁ ଓନ୍ଲି ଡ୍ରାଇଭର ସାଇଡ୍ରେ ମିଲୁଛେ ସୋନେଟ୍ରେ, ସେଟା ଇଆଡ଼େ ଆମକୁ ନାଇଁ ମିଲବାର୍। ଇହାଚିନି ଆମେ ରିୟର ପ୍ରୋଫାଇଲ୍ ବାବଦେ ଡିସ୍କସ୍ କର୍ମା। ଆମକୁ ଇନୁ ମିଲି ଯାଉଛେ ନୂଆ କିଆ ଲୋଗୋ, ଯେନ୍ଟା ସବକନୁ ବଡ଼ ଅପଡେଟ୍ ଏ। ଇନୁ ମିଲୁଛେ ସୋନେଟ୍ର ଏମ୍ବସିଂ, ଆଉ ଇ ଜାଗାରେ ଆମକୁ TGDI ଏମ୍ବସିଂ ମିଲୁଛେ, ଯେନ୍ଟାର ଫୁଲ୍ ଫର୍ମ ହେଲା ଟର୍ବୋ ଗ୍ୟାସୋଲିନ୍ ଡିରେକ୍ଟ ଇଞ୍ଜେକ୍ସନ୍। ଏଟା ହେଲା ଟର୍ବୋ ପେଟ୍ରୋଲର ନାଁ। ଇ ଜାଗାରେ ଆମକୁ ମିଲୁଛେ ହାର୍ଟବିଟ୍ LED tail light, ଯେନ୍ଟା LED ଏ, କିନ୍ତୁ ଇଣ୍ଡିକେଟର ଆଉ ରିଭର୍ସ ଲାଇଟ୍ ଆମକୁ ହେଲୋଜେନ୍ ବେସ୍ଡ ମିଲୁଛେ। ଇହାଚିନି ମୁଇଁ ବୁଟ୍ ଆପଣଙ୍କୁ ଓପନ୍ କରିକେ ଦେଖାମି, ଯେନ୍ ଜାଗାରେ ଆମକୁ 392 ଲିଟର ବୁଟ୍ ସ୍ପେସ୍ ମିଲସି, ଯେନ୍ଟା ସେକେଣ୍ଡ ବେଷ୍ଟ ଏ ଇ ସେଗମେଣ୍ଟରେ। ଆଉ ଆମକୁ ତଲେ ମିଲି ଯାଉଛେ ତାର ସ୍ପେୟାର ହ୍ୱିଲ୍। ଇହାଚିନି ଚାଲୁନ୍ ଆମେ ଇଣ୍ଟେରିୟରକେ ମୁଭ୍ କର୍ମା। ଯଦି ଇହାଚିନି ମୁଇଁ ରିୟର ସିଟ୍ ବାବଦେ ଡିସ୍କସ୍ କରମି ହେଲେ ଆମକୁ ଇନୁ ବହୁତ କମ୍ ସ୍ପେସ୍ ମିଲୁଛେ, ଯେନ୍ଟା ଏକଦମ ଲିମିଟେଡ୍ ହେଇଯିବା। ଆଉ ଇନୁ ଆଣ୍ଠୁ ପାଖେ ବିଲକୁଲ ସ୍ପେସ୍ ନାଇଁ ନ, ଗୋଡ଼ ରଖବାର୍ ଲାଗି ଜାଗା ବିଲକୁଲ ନାଇଁ ମିଲବାର୍। ଫ୍ରଣ୍ଟ ସିଟ୍ଟା ମୋର୍ ହାଇଟ୍ ହିସାବେ ଆଡଜଷ୍ଟେଡ୍ ଅଛେ, ଯେନ୍ଟା ହେଲା 6 ଫିଟ୍। ତ ଯଦି ଆପଣ ସ୍ପେସ୍ ବାବଦେ ଯଦି ଆପଣ ତାମାନେ ଲମ୍ବା ଆନ୍ ବେଲେ ସୋନେଟ୍ଟା ଆପଣଙ୍କର ପାଇଁ ଗୁଟେ ଭଲ୍ ଗାଡ଼ି ହେଇ ନାଇଁ ପାରେ। କାଁ ହେଲେ ଯଦି ସାମ୍ନାରେ ଜଣେ ବଡ଼ ଲମ୍ବା ଲୋକଟେ ଚଲଉଛନ୍ ବେଲେ ପଛଆଡ଼େ ଲମ୍ବା ଲୋକ ବସବାରଟା is close two impossible. ଆଉ ଯଦି ଫିଚର୍ସ ବାବଦେ ମୁଇଁ ଡିସ୍କସ୍ କରମି ବେଲେ ସବକନୁ ଭଲ୍ ଫିଚର ଯେନ୍ଟା ମତେ ଲାଗଲା ହେଲା ଇ ସନ୍ ବ୍ଲାଇଣ୍ଡ, ଯେନ୍ଟା ଆକ୍ଚୁଆଲରେ ମୁଇଁ ଫିଲ୍ କରିଛେଁ କି ଏଟା ବହୁତ ହେଲ୍ପଫୁଲ୍ ଏ ଆମର କଣ୍ଡିସନରେ, ଇଣ୍ଡିଆନ୍ କଣ୍ଡିସନରେ। ଏସ୍ପେଶାଲି ଆପଣ ଯେ ଲଙ୍ଗ ଡ୍ରାଇଭ୍ସରେ ଯାଉଛନ୍, ଇନ ଆମକୁ ପାୱାର ୱିଣ୍ଡୋ କଣ୍ଟ୍ରୋଲ୍ସ ମିଲି ଯାଉଛେ, ଆଉ ଡୋର୍ ହ୍ୟାଣ୍ଡେଲ୍ସ ଯେନ୍ଟା ସିଲଭର ଫିନିସିଂରେ ଆଏସି, ଆଉ ତଲାଡ଼େ ଆମକୁ ବେଜ୍ ଟ୍ରିଟମେଣ୍ଟ ମିଲୁଛେ, ଆଉ ଉପରେ ଆମକୁ ବ୍ଲାକ୍ ଟ୍ରିଟମେଣ୍ଟ ମିଲୁଛେ। ଇନୁ ଯେନ୍ ଲେଦର ଆଏସି, ଲେଦର ଆଉ ସଫ୍ଟ ଟଚ୍ ମେଟେରିଆଲଟା ଆମକୁ ଇ ତଲାଡ଼େ ମିଲସି, କିନ୍ତୁ ଉପର ତଲଟା ସବୁ ଆମକୁ ହାର୍ଡ ପ୍ଲାଷ୍ଟିକରେ ହିଁ ମିଲସି। ଇ ଜାଗାରେ ଆମକୁ ଗୁଟେ ଲାଇଟ୍ ମିଲି ଯାଉଛେ, ଏଟା ହେଲୋଜେନ୍ ଲାଇଟ୍ ଏ। ଆଉ ତଲେ ଆମକୁ ରିୟର AC ଭେଣ୍ଟସ୍ ମିଲୁଛେ, ଯେନ୍ଟା ଗୁଟେ ଭଲ୍ ଅପସନ୍ ଏ। ଆଉ ତଲେ ଫୋନ୍ ଫୁନି ରଖବାର୍ ଲାଗି ବି ଜାଗା ଅଛେ, ଆଉ USB port ଗୁଟେ ଆମକୁ ମିଲୁଛେ। ଆମକୁ ଇନୁ ମଝିରେ ଗୁଟେ ସେଣ୍ଟର ଆର୍ମରେଷ୍ଟ ମିଲୁଛେ, ଆଉ ଦୁଇଟା ଆଡଜଷ୍ଟେବଲ୍ ହେଡରେଷ୍ଟ ମିଲବା। ଇହାଚିନି ଚାଲୁନ୍ ଆମେ ସାମ୍ନାରେ ଦେଖମା କାଣା କାଣା ଆକ୍ଚୁଆଲି ସୋନେଟ୍ HTX ଭେରିଏଣ୍ଟରେ ଆଏସି। ଚାଲୁନ୍ ଏଛେନ୍ ଆମେ ଡିସ୍କସ୍ କର୍ମା ଇଣ୍ଟେରିୟର ଆଗର ସିଟ୍ ବାବଦ ଥି। ବେଲେ ଇନୁ ଆମକୁ ଗୁଟେ 8 ଇଞ୍ଚ ଟଚ୍ ସ୍କ୍ରିନ୍ ସିଷ୍ଟମ ମିଲୁଛେ, ଯେନ୍ଟା Bluetooth connectivity, Android Auto, Apple CarPlay ସାଙ୍ଗେ ଆଏସି। ଆଣ୍ଡ୍ରଏଡ ଅଟୋ ହେଲା ଆଣ୍ଡ୍ରଏଡ ଫୋନ୍ସ ମାନଙ୍କର ଲାଗି, ଆପଲ୍ କାରପ୍ଲେ ହେଲା ଆପଲ୍ ଫୋନ୍ ମାନଙ୍କର ଲାଗି। ଯେନ୍ତି ଆମେ ଆକ୍ଚୁଆଲି ଆମର ଫୋନ୍ କେ କନେକ୍ଟ କରିଦେମା ସ୍କ୍ରିନ୍ କେ, ବେଲେ ସିମ୍ପଲି କାଁ ହେବା, ଆମର ଫୋନ୍ ର ସବୁ କଣ୍ଟ୍ରୋଲ ଆମେ ସ୍କ୍ରିନ୍ ରେ ପାଇଯିମା, ଆଉ ସେଟା ଇଜି କନଭିନିଏଣ୍ଟ ହେସି ଡ୍ରାଇଭ୍ କଲା ବେଲେ ଅପରେଟ୍ କରବାର୍ ଲାଗି। ଆମକୁ ଇନୁ ହଜାର୍ଡ ଲାଇଟ୍ କଣ୍ଟ୍ରୋଲ ମିଲି ଯାଉଛେ, ଅଟୋମେଟିକ ଏସି ର ଆମକୁ ଇନୁ କଣ୍ଟ୍ରୋଲ୍ସ ମିଲି ଯାଉଛେ। ଅଟୋମେଟିକ ଏସି ବେଲେ ହେଲା ଗାଡ଼ି ତାର ନିଜର ହିସାବେ ଆମର ଏସି କେ କଣ୍ଟ୍ରୋଲ କରସି। ଇ ଏସି ରେ ଆମକୁ ଜଷ୍ଟ ଖାଲି ଏଟାକେ ଅଟୋ ମୋଡ ରେ ପକେଇ ଦେବାର ଅଛେ, ଆମକୁ କିଛି କରବାକେ ଏକ୍ସଟ୍ରା ନାଇଁ ପଡ଼େ। ଇନୁ ଆମକୁ ଫୋନ୍ ରଖବାର ଜାଗା ମିଲୁଛେ, ଯେନୁ ଆମର ଆରାମ ସେ ଆମେ ଦୁଇ ତିନିଟା ଫୋନ୍ ରଖି ପାରମା। କାଁ ହେଲେ ଉପରେ ବି ଆମକୁ ଫୋନ୍ ରଖବାର ଜାଗା ମିଲୁଛେ, ତଲେ ବି ଆମକୁ ଫୋନ୍ ରଖବାର ଜାଗା ମିଲି ଯାଉଛେ। ଇନୁ ଆମକୁ ଗୁଟେ 12 ଭୋଲ୍ଟ ଚାର୍ଜିଂ ସକେଟ ମିଲୁଛେ, ଗୁଟେ ୟୁଏସବି ପୋର୍ଟ ମିଲୁଛେ, ଆଉ ଗୁଟେ ଫାଷ୍ଟ ଚାର୍ଜିଂ ସକେଟ ମିଲୁଛେ, ଯେନ୍ତି ଆମେ ଆମର ଫୋନ୍ ମାନକୁ ଜଲଦି ସେ ଚାର୍ଜ କରି ପାରମା। ଇନୁ ଆମକୁ ଆମର ଗିୟର ଲିଭର ମିଲି ଯାଉଛେ, ଯେନ୍ଟା ଆକ୍ଚୁଆଲି 6 ସ୍ପିଡ୍ ହେ। ଆଉ ଇ ଜାଗାରେ ଆମକୁ କିଛି କ୍ଲଚ୍ ନାଇଁ ମିଲେ, ଇନୁ ଆମକୁ ଓନ୍ଲି ଗିୟର ଲିଭର ମିଲସି। କାଁ ହେଲେ ଇଟା ହେଲା intelligent manual transmission. Intelligent manual transmission କାଣା ହେ, ମୁଇଁ ତାର ବାବଦେ ଗୁଟେ ଡିଟେଲ ଭିଡିଓ ଜଲଦି ଅପଲୋଡ କରମି, ତ ଆପଣ ମାନେ ଡେଫିନେଟଲି ଆମର ଚ୍ୟାନେଲ ରେ ଜୁଡ଼ି କରି ଥାଉନ୍। ଇ ଜାଗାରେ ଆମକୁ ମ୍ୟାନୁଆଲ ହ୍ୟାଣ୍ଡ ବ୍ରେକ୍ ମିଲୁଛେ, ଆଉ ଇନୁ ଆମକୁ ଦୁଇଟା କପ୍ ହୋଲ୍ଡର ମିଲି ଯାଉଛେ, କିଛି ଏକ୍ସଟ୍ରା ସ୍ପେସ୍ ସାଙ୍ଗେ, ଯେନୁ ଆମେ ଆଉ ଗୁଟେ ଫୋନ୍ ଆମେ ରଖି ପାରମା। ଆଉ ଇ ଆର୍ମରେଷ୍ଟ ଯେନ୍ ଅଛେ, ଆର୍ମରେଷ୍ଟ ବହୁତ ସାନ ଅଛେ ଗାଇସ୍। ଇ ଜାଗାରେ ଆମେ ଯଦି ଚାହେମା ବେଲେ ଆମର ମାସ୍କ ଖାଲି ରଖି ପାରମା, ଇନୁ ଏକ୍ସଟ୍ରା ଆମେ ଏମିତି କିଛି ଏକ୍ସଟ୍ରା ରଖି ନା ପାରୁ, କାଁ ହେଲେ ବହୁତ ସାନ ସ୍ପେସ୍ ହେ। ଆଉ ଇଟା ଆହୁରି ସାନ ହେଇଯାଏସି, କାଁ ହେଲେ ଯେ ଇ ଜାଗାରେ ଟପ୍ ଏଣ୍ଡ ଭେରିଏଣ୍ଟ ମାନକୁ ଏୟାର ପ୍ୟୁରିଫାୟର ଆଏସି, ତ ଟପ୍ ଏଣ୍ଡ ଭେରିଏଣ୍ଟ ରେ ଇଟା ଆହୁରି ସାନ ହେଇଯାଏସି। ତ ଇ ଆର୍ମରେଷ୍ଟଟା ହେତ୍କି ୟୁଜଫୁଲ ମୋର୍ ହିସାବେ ନାଇଁ ଲାଗଲା। ଇନୁ ଆମକୁ ମିଲି ଯାଉଛେ ସନରୁଫ, ଯେନ୍ଟା କି ଆମେ ଏନ୍ତାରି ଖୁଲି ପାରମା ଇ ବଟନ୍ ଦବେଇ କରି। ମୁଇଁ ଏଛେନି ବନ୍ଦ କରିଦେସି, କାଁ ହେଲେ ଇନୁ ଏଛେନି ବହୁତ ଖରା ହଉଛେ। ଇ ଜାଗାରେ ଆମକୁ ହାଲୋଜେନ୍ ଲାଇଟ୍ ଦୁଇଟା ମିଲି ଯାଉଛେ, ଆଉ ଯେନ୍ ମିରର ଅଛେ, ଇଟା ଡେ ନାଇଟ୍ ମିରର ହେ। ଇଟା ଅଟୋମେଟିକ ତାର ବ୍ରାଇଟନେସ୍ ନାଇଁ କମେ କି ଇଟା ଅଟୋମେଟିକ ବ୍ରାଇଟ୍ ନାଇଁ ହୁଏ, ଇଟା ଆମକୁ ମ୍ୟାନୁଆଲି ଆଡଜଷ୍ଟ କରବାକେ ପଡ଼ସି ଇ ଗୁଟେ ବଟନ୍ ୟୁଜ୍ କରି କରି। ଆଉ ଯଦି ମୁଇଁ ଆପଣଙ୍କୁ ଯଦି ଗାଡ଼ିର ଇଣ୍ଟେରିୟର ସବକନୁ ବଡ଼ ଚେଞ୍ଜ ବତାମି ବେଲେ ହେଲା ଏଟା ନୂଆ କିଆ ଲୋଗୋ। ଆମକୁ ଷ୍ଟେରିଂ ରେ ନୂଆ କିଆ ଲୋଗୋ ମିଲୁଛେ, ଆଉ ଷ୍ଟେରିଂ ର ଆମେ ହାଇଟ୍ ବି ଆଡଜଷ୍ଟ କରିପାରମା। ଏଟାକେ ଆମେ ଏନ୍ତା ଏନ୍ତା ଆଡଜଷ୍ଟ କରି ନା ପାରୁ, କିନ୍ତୁ ଏଟା ହାଇଟ୍ ଆମେ ଆଡଜଷ୍ଟ କରିପାରମା ଷ୍ଟେରିଂ ର। ଷ୍ଟେରିଂ କେ ଆମେ ଆଗକେ ପଛକେ ନାଇଁ କରିପାରୁ ଇ ଗାଡ଼ିରେ। ଇନୁ ଆମକୁ ମିଡିଆ କଣ୍ଟ୍ରୋଲ ମିଲି ଯାଉଛେ, ଯେନ୍ଟା ସ୍କ୍ରିନ୍ ର କଣ୍ଟ୍ରୋଲ ହେ। ଇନୁ ଆମକୁ ତିନିଟା ବଟନ୍ ମିଲୁଛେ, ଯେନ୍ଟା ଆମେ ଇ ଏନାଲଗ ଆଉ ଡିଜିଟାଲ କ୍ଲଷ୍ଟର କେ ଆମେ ସେଠି କଣ୍ଟ୍ରୋଲ କରିପାରମା। ଆଉ ଆମକୁ ଇନୁ କ୍ରୁଜ କଣ୍ଟ୍ରୋଲ ମିଲି ଯାଉଛେ। କ୍ରୁଜ କଣ୍ଟ୍ରୋଲ ବେଲେ ହେଲା କି ଆପଣ ଯେତେବେଳେ ଗାଡ଼ିରେ ଗୁଟେ ମାନେ ସର୍ଟେନ୍ ସ୍ପିଡ୍ ଚାହୁଁଛନ୍ କି 80-90ରେ ଆପଣ ଯଦି କଣ୍ଟିନ୍ୟୁ ଗୁଟେ ସ୍ପିଡ୍ ରେ ମେଣ୍ଟେନ୍ କରବେ ବିନା ବ୍ରେକ୍ କି ଏକ୍ସେଲେଟର ଦବେଇ କରି, ବେଲେ ଆପଣଙ୍କୁ ସେ ଜାଗାରେ କ୍ରୁଜ କଣ୍ଟ୍ରୋଲ ହେଲ୍ପ କରିପାରବା ଆଉ ସେଟା ମାଇଲେଜ କେ ବି ଇନକ୍ରିଜ କରସି। ଆପଣ ମାନେ ଯଦି ଚାହେଁବେ ବେଲେ ମୁଇଁ ଡେଫିନେଟଲି ଇତାର ଉପରେ ବି ଗୁଟେ ଭଲ୍ ଭିଡିଓଟେ, ନୂଆ ପୁରା ପର୍ଟିକୁଲାର ଭିଡିଓଟେ ଆନିକରି ଆସ୍ମି। ଇ ଜାଗାରେ ଆମକୁ ଅଟୋମେଟିକ ହେଡଲାଇଟ୍ ମିଲୁଛେ, କିନ୍ତୁ ୱାଇପରଟା ଅଟୋମେଟିକ ନୁହେଁ। ହେଡଲାଇଟଟା ଆମର ରାତି ହେଲେ ଅଟୋମେଟିକ ଅନ୍ ହେଇଯିବା। ଇନୁ ଆମକୁ ସେନ୍ସର ପ୍ରୋଭାଇଡ କରାହେଇଛେ। ୟାଛେ ମୁଇଁ ଆପଣଙ୍କୁ ଆଉ ଗୁଟେ ଫିଚର ଦେଖଉଛେଁ ଗାଡ଼ି ବାବଦ ଥି। ସେଟା ହେଲା ଇ ପୁଶ ଷ୍ଟାର୍ଟ ଷ୍ଟପ୍ ବଟନ୍। ଏଟାକେ ଆମେ ପ୍ରେସ୍ କରି କରି ଗାଡ଼ିର ଇଗ୍ନିସନ୍ ଷ୍ଟାର୍ଟ ଅନ୍ କରିପାରମା, ଷ୍ଟାର୍ଟ ବନ୍ଦ କରିପାରମା। ଆଉ ଇ ଜାଗାରେ ଆମକୁ ଟ୍ରାକ୍ସନ୍ କଣ୍ଟ୍ରୋଲ ବଟନ୍ ମିଲୁଛେ, ଯେନ୍ଟା ଆମର ଗାଡ଼ିର ଗ୍ରିପ୍, ଗାଡ଼ିର ଚକାର ଗ୍ରିପ୍ ଆନବାର ଲାଗି ହେଲ୍ପ କରସି। ଏଟା ଗୋଟେ ବହୁତ ଭଲ୍ ଫିଚର ହେ। ଏଟା ଆମକୁ ହେଡଲାଇଟ୍ ଉପର ତଲ କରବାର ଲାଗି ବି ଇନୁ ଆମକୁ ଫଙ୍କସନ୍ ମିଲି ଯାଉଛେ। ତ ଇ ଭିଡିଓରେ ମୁଇଁ ଆପଣଙ୍କର ମାନଙ୍କର ସାଙ୍ଗେ ଏତ୍କି ଡିସ୍କସ୍ କରବାକେ ଚାହୁଁଥିଲି। ଆଉ ଗୁଟେ ଜିନିଷ, ଆପଣ ଯଦି ଗାଡ଼ିକେ ଆପଣ ଯଦି ପରଚେସ୍ କରବାର୍ ଲାଗି ଚାହୁଁଛନ୍ ବେଲେ ସବୁବେଲେ ଏନସିଓର କରୁନ୍ କି ଆପଣଙ୍କର ପ୍ରାୟୋରିଟି ଫିଚର୍ସ ହେ। ଯଦି ଆପଣଙ୍କର ପ୍ରାୟୋରିଟି ଫିଚର୍ସ ଆଏ ବେଲେ ଇ ଗାଡ଼ି ନୁ ବେଟର ଅପସନ୍ ଇ ସେଗମେଣ୍ଟରେ ଆପଣ ନାଇଁ ପାନ୍, କାଁ ହେଲେ ଇତି ବେଷ୍ଟ ଇନ୍ କ୍ଲାସ୍ ଫିଚର୍ସ ଆଏସି। ତ ଗାଇସ୍, ତ ଇ ଭିଡିଓକେ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଶା କରୁଛେଁ ଆପଣମାନକୁ ଭିଡିଓ ଭଲ୍ ଲାଗିଥିବା। ଯଦି ଆପଣଙ୍କୁ ଭିଡିଓ ଭଲ୍ ଲାଗଲା ବେଲେ ଆମର ଭିଡିଓକେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବି ନାଇଁ ପାସରୁନ୍। ଆଉ ଯଦି ଆପଣ ଆମର ଆଡ଼ୁ କିଛି କଣ୍ଟେଣ୍ଟ ଚାହୁଁଛନ୍ ବେଲେ ଆପଣ ଡେଫିନେଟଲି କମେଣ୍ଟ କରିପାରବେ। ଆଉ ଆପଣ କିଆ ସୋନେଟ୍ ବାବଦେ କାଣା ଭାବୁଛନ୍, ଆମକୁ ଡେଫିନେଟଲି ଜନଉନ୍। ତ ଇ ଭିଡିଓକେ ଦେଖବାର୍ ଲାଗି ଧନ୍ୟବାଦ।